ତ ଦେଖିପାରୁଥିବ, ଆଜକା ପୂଜା କରବାର୍ ଲାଗି କେତେ ଗାଡ଼ି ଜାମ୍ ଅଛେ ରାସ୍ତାରେ। ତ ଏତେ ଗାଡ଼ି, ଏତେ ଗାଡ଼ି ନାଇଁ କହ, ପୁରା ପାଗଲ ହେଇଯିବ ପୁରା ଗାଡ଼ି ଦେଖିକିରି। ତ ଦେଖ କେତେ ଗାଡ଼ି ଲାଗିଛେ। କେନୁ ଲାଗିଛେ ଟିକେ କହିଦେ। ହଁ, ପୁରା ସେ ଆଗ୍ନୁ ଲାଗିଛେ। ମୋର୍ ବଡ଼ି ଇଟା ଠେଲା ଦେଇଛେ। ତ ଭିଡିଓରେ ବନେ ରହ, ଆଗେ ଦେଖାମୁ। ଗାଡ଼ି କେତେ ଲାଗିଛେ ଖାଲି, ଓ ମା। ଖରା କେନ୍ତି କେନ୍ତା କରୁଛେ। କହିଦେ ଟିକେ, ଖରା କେନ୍ତା କରୁଛେ ଯେ। ଏତେ ଖରାରେ ଆଉ କେତେ ଉପରେ ଚଢ଼ମୁ ରହ, ଦେଖଉଛେଁ ତମକେ। ଭିଡିଓରେ ବନେ ରହିଥିବ ଆଉ ଭଲ୍ ଲାଗ୍ବା ଭିଡିଓ ଆଉ। ଆଜକା ହେଲା ଅଗଷ୍ଟ 15, ତ ଅଗଷ୍ଟ 15 ଦିନେ ଇଟା କେତେ ଲୋକ୍ ପୂଜା କରି ଆଇଛନ୍ ଦେଖ। ଇଆଡ଼େ ଟ୍ରାଫିକ୍ କେତେ ଜାମ୍ ହେଇଯାଇଛେ ପୁରା, ନାଇଁ କହ। ତ ଚାଲ ଭାଇମାନେ, ଦେଖମା ଆଉ। ଏ ଦେଖ, ଦୁକାନ ପତର ମାନେ କେନ୍ତା ଲାଗିଛେ। ବସ୍ରେ ଯିମା କେଁ? ବସ୍ରେ ପଲାମା କେଁ? ସେନେ ବସ୍ ଲାଗିଥିବା। ହଏ, 10 ଟଙ୍କିଆ ବସ୍। ଉପରକେ ଗଲେ 10 ଟଙ୍କା। ଆଇବାର୍ ବେଲେ ଉତରଲା ବେଲେ ଇଏଥି ଉତରମା। ମାନେ ଏତେ ଭିଡ଼ ଅଛେ ନାଇଁ କହ, ପୁରା ଭିଡ଼ ତ ପୁରା ଲାଗିଛେ ଭିଡ଼ ୟାର, ପୁରା ଦିମାଗ ଖରାପ। ଗାଡ଼ି ମାନେ ଯାଉଛେ ଦେଖ, କେତେ ଲମ୍ବା ଗାଡ଼ି ତ ଦେଖାଲି ଆଗରୁ। ତ ନଡ଼ିଆ ନେଇ ଯାଅ କହୁଛନ୍ ଇନେ, ତ ନଡ଼ିଆ ନିହା ଘିନୁ ଘିନୁ ସିଆଡ଼େ। ତ ଭିଡିଓରେ ବନେ ରହ ଭାଇମାନେ। ଗଲା ବେଲେ ଆକ୍ଚୁଆଲି ଆମେ ବସ୍ରେ ପଲାମୁ, କାହିଁକି ଖରାରେ। କ୍ଲିୟର କରବା ଲାଗି ରାସ୍ତା। ଟ୍ରାଫିକ୍ ବି ଲାଗି ଦେଇଛେ, ରସି କେନ୍ତା ଲଗେଇଛନ୍, ଦେଖୁଛନ୍ ପୁଲିସ୍ ମାନେ ବି, ସିକ୍ୟୁରିଟି ମାନେ, ପୁଲିସ୍ ମାନେ। ବସ୍ ଥିବା, ବସ୍ ଥିବା, କେନେ ଗୁଟେ ଥିବା। ଇଟା ମାନେ ଇଟା ବସ୍ ଥି ଯିବ ବୋଇଲେ ଇଟା ଗେଟ୍, ମେନ୍ ଗେଟ୍। ଚାଲି ଚାଲି ସିଆଡ଼େ ସିଆଡ଼େ ସିକ୍ୟୁରିଟି ମାନେ ଇଟା ଲାଗିଛନ୍। ଆଉ ବସ୍ ଆଦେ ଇଟା ବସ୍, ତୁମ ବସ୍ ଲାଗି ବହୁତ ଭିଡ଼। ତ ଚାଲି ଚାଲି ଯିବାର୍କେ ପଡ଼ବା। ଫାଇନାଲି ତ ଚାଲି ଚାଲି ଯିମା ଆଉ। କେତେ ମିନିଟ୍ ଲାଗ୍ବା? ଏଇଟା ଏତେ ଲୋକ୍ ଅଛନ୍ ରେ, ଲାଇନ୍ ଥି ଅଛନ୍ ଏଇଟା। ନାଇଁ, ନାଇଁ, चलते जाऊँ। चलते जौन में बेल ନାଇଁ ଲାଗେ, चलते ବୋଲ। ତ ଆମେ ଚାଲି ଚାଲି ପଲାମୁ ଫିଲହାଲ। ଆମେ ବସ୍ରେ ନାଇଁ ଯିବା, ତ ଚାଲି ଚାଲି ପଲଉଛୁଁ। ପ୍ଲାନିଂ ଥିଲା। ହଏ। ତ ଇଟା ଆମେ ଚାଲି ଚାଲି ଯାଉଛୁଁ। ତ ଆଗକେ ମନ୍ଦିର୍କେ ଦେଖାମୁ। ଚଲୋ, ସିଙ୍ଗରି ଯିବ। ସିଙ୍ଗରି। ହଏ, ହେ ଯିମା। ଚାଲି ଚାଲି ଯିମା ଆମେ। ତ ଗାଡ଼ି ମାନେ ଦେଖ ଏଇଟା। ଇଆଡ଼େ ପାର୍ ହେଇଗଲାନ। ତ ଦେଖ, ଆମର୍ ମୁକୁନ୍ଦ ଭାଇକେ କେନ୍ତା ଲାଗୁଛେ କହ ଖରାଥି? ଭଲ୍ ଲାଗୁଛେ, ଲେକିନ୍ ଭୁଲବାର୍ ଲାଗି। ତ ଆମେ ଚାଲି ଚାଲି ଯିମୁ, କେନ୍ତା ଥକା ବି ଲାଗ୍ବା। ହେଁ? ତ ଏନେ କୁଆଁଟେ ବି ଅଛେ, ଦେଖେଇଦେବି କୁଆଁକେ। ଫିଲହାଲ ବେକ୍ କ୍ୟାମେରା କରିକିରି କୁଆଁଟେ ଦେଖେଇ ଦଉଛେଁ, କେନ୍ତା କୁଆଁଟେ ଅଛେ। ଖୁଲିକିରି ଯିବାରେ ପଡ଼ବା। ପ୍ରାୟ ଲୋକ୍ ତ ଖୁଲି ଦେଇଛନ୍ ଯେ, ଆମେ ଖୁଲମା କି ଚପଲ କେନ୍ତା କି? ଝୁରି ଝୁରା ବାହାରିଛେ କି ନାଇଁ ବାହାରିବ? ଝୁରି ବାହାରି। ହଁ, ଝୁରି ବାହାରିଛେ, ବାହାରିଛେ। ଧୋବ୍ ଝୁରି ମାନେ ବି ଅଛନ୍। ଚପଲ ଖୁଲିଦେମା କେନ୍ତାରେ କହ? ତ ଗାଡ଼ି ମଟର ମାନେ କେତେ ଅଛେ ଦେଖ, ଖୁଲି ଦଉନ୍ ତନେ। ତ ଆମେ ଇଟା ପଲଉଛୁଁ। ଚପଲ ଜୁତା ନି ଚପଲ ଜୁତା ଆମେ ନି ଖୁଲବା। ତ ହେଟା ଗୁଟେ ଭିତରେ ଯିସନ୍, ଇଟା ବାହାର ନିଆ ଯିସନ୍। କେନ୍ତା ଆଉଛନ୍, ସବୁ ମନ୍ଦିର୍ ନୁ ଆଉଛନ୍, ଫେରୁଛନ୍। ତ ଆମେ ଏଖେନ୍ ଯାଉଛୁଁ। ଆଜ୍ ଅଗଷ୍ଟ 15, ସ୍ୱାଧୀନତା ଦିବସ। ଖରା ବି ବହୁତ ଦଉଛେ ଆଉ। ସବେ ବ୍ୟାଜ୍ ମାରଛନ୍ ଆଜକା ଅଗଷ୍ଟ 15। ଅଗଷ୍ଟ 15ରେ ବ୍ୟାଜ୍ ମାରିଛନ୍, ଆମେ ନି ମାରି କାଁ କରମୁ? ଆମେ ଗରିବ ଦୁଖୀ ଲୋକ୍, ତ ସପୋର୍ଟ କରବ ହେଲେ, ପଇସା ମିଲଲେ ଆମେ ହେଲେ ମାରମୁ ବ୍ୟାଜ୍। ପାଏନ୍ ବୋତଲଟେ ଆନବାର୍ କଥା, ଶୁଷେ ହେବ। ଭାଇ, ପାଏନ୍ ବୋତଲଟେ ଆନବାର୍ କଥା ରେ, ଶୁଷେ ହେମା। ହଁ, ମୁଇଁ ତ ଭାବୁଥିଲି ବସ୍‌ରେ ଯିମା କହିକି ଯେ, ଏତେ ନାଇଁ ବୁବୁ, ଏତେ ଭିଡ଼ ଦେଖିଲେ କି ନି, ବସ୍‌ରେ ଗଲେ ବି ପୁରା ଇଏ ହେଇଯିବୁ ଯାଇ। ଦେଖିପାରୁଥିବ, ଏଟା 200ଟା ପାହୁଚ ପୁରା ହେଇଗଲା। ତ ମାକଡ଼ ବି ହେନ୍ତା ଅଛନ୍। ମାକଡ଼କେ ଡରି ଗଲେ ନ ହେତି। ପାଏନ୍ ଦଉଛନ୍। ଏବେ ବେଗ୍ ନେଇକିରି ପଳେଇ ଯାଉଥିଲେ। ଆରୁ ଉପରେ ଅଛନ୍ ମୁନୁ ମୁନୁଟା। ଉପରେ ଅଛନ୍ ମୁନୁ ମୁନୁଟା। ବାବୁର ପେଟ୍ ଫାଟି ଯାଇଛେ ଚଢ଼ି ଚଢ଼ି। ତ କାଁ କରବ? ଚଢ଼ି ଚଢ଼ି ପୁରା ପେଟ୍ ଫାଟିଗଲା ବାବୁର। ଦେଖିବ ଭିଡିଓରେ। ହଁ। ତ ଥକି ଯାଇଛୁ ସଭେ। ସବକେ ତ କହଦି ଗଲାନ ନା ରେ। 250ଟା ସିଢ଼ି ହେଲାନ। 250 ହେଲା। 250 ହେଲା। ସିଢ଼ି ପୁରା କାଉଣ୍ଟିଂ ହେଇକିରି ଅଛେ। ଦେଖିଦେବି ସିଢ଼ି। କେନେ ଗୋଟେ ବସମା ରେ। ତ ଆମର ନନାମାନେ କାଣା ଗୋଟେ କହୁଛନ୍। ମୋକେ ଘିଚତେ ନିଅନ ଗୋ। ତ ଏଇ କେନ୍ତା ଥକି ଗଲା ଦେଖ, ଘିଚତେ ନିଅ ବୋଲୁଛେ। ନା ରେ, କେନ୍ତା ଥକଲୁ ନ? ମୋର୍ ଗୋଡ଼ ନି ଚାଲବାର ଆରେ। ଗୋଡ଼ ପରେ ନି ଚାଲବାର ତାର। ତ ଫାଇନାଲି ଏଇଟା ଆମେ ମନ୍ଦିର ଉପର ଏଣ୍ଟ୍ରି କରୁଛୁଁ। ତ ଏ ଉପର କେନ୍ତା, ଏ ଛୁଆମାନେ କେନ୍ତା ଲୁଙ୍ଗି ପିନ୍ଧଛନ୍, ଏଇଟା ମନ୍ଦିର ଉପରକେ ଚଢୁଛନ୍। ଏ ବାବୁ ଛୁଆକେ ଦେଖ କେନ୍ତା ଲୁଙ୍ଗି ପିନ୍ଧଛେ। ଏ ସବୁ ଯାଉଛନ୍ ଉପରକେ। ଏ ସବୁ ତଲ୍ ଆଡୁ ଆଉଛନ୍ ଦେଖ, ତଲ୍ ଆଡୁ ଲୋକେସନ୍ ଦେଖ, ଖାତରା ଦିଶୁଛେ। ନନି ଛୁଆଟେ ଏଇଠି ଦେଖୁଛେ ଖାତରା, ହଁ। ତ ଇନ ଫଟୋ ଗୁଟେ ଘିଚି ଦଉଛେ ଆମର ମୁକୁନ୍ଦ ବାବୁକେ। କିଛି ବଢ଼ି ଚାଲ, ଫାଇନାଲି ଏଇଟା ମନ୍ଦିର ଉପର। ଚପଲ ହେନେ ଖୋଲି ନେମା। ଉପରେ ଖୋଲି ନେମା ଚପଲ। ତ ଦୁଇଟା ରାସ୍ତା ଅଛି, ଇ ରାସ୍ତାରେ ଯାଇପାରବ, ଆଉ ଫିଲହାଲ ଇ ରାସ୍ତାରେ ବି ଯାଇପାରବ। ମନ୍ଦିର ଦେଖ, ଆଉ ଏଇଟା ସପନା ଆଉଛେ ଏଇ ବାଟୁ। ଉପରେ ଖୋଲମା, ଉପରେ ଖୋଲମା କି କେନେ ତଲେ ଖୋଲମା? ହେବା, ଖୋଲି ଦିଅ, ଚલો, ସାଇଡ଼ରେ ଚପଲ ଖୋଲି ଦିଅ। ତ ଆମେ ଜୁତା ଖୋଲି ଦେମୁ ଏଖେନ୍, ଏଇ ରାସ୍ତାରେ ବି ଗଲେ ହେବା। ଏନ୍ତା ଏଇ କୁନା ଦେଖ କେନ୍ତା ଜୁତା ଖୋଲୁଛେ ଏଇଟା। ଜୁତା ଖୋଲି ଦେବାର କଥା, ମନ୍ଦିର ଆଇଛୁ ହେତୁ ନା ବୋ। ତ ଏଇଟା ଜୁତା ଖୋଲୁଛନ୍, ସପନା ହେନେ ଚପଲ ଖୋଲୁଛେ। ତ ଆମେ ଏଇ ବାଟୁ ଯାଉଛୁଁ ଫାଇନାଲି। ତ ମନ୍ଦିର ଉପରେ ଏଇଟା ଚଢ଼ି ଆନୁ। ଚପଲ ଇନେ ଖୋଲୁଛନ୍। ହେଁ? ତଲେ ତ ଖୋଲି ନେଲା ଭାଇ। ଚલો ରେ, ତପୁଛେ ମା। ଚલો, ଚલો, ଚલો ରେ, ତପୁଛେ। ମନ୍ଦିର ଦେଖୁନ୍, ଭିଡ଼ ତ ବହୁତ ହେଇଛେ। ଇ ମେଟ୍ରେ ଆସ ରେ ମା, ଧୁମ୍ ତପୁଛେ। ଦେଖ, କାର ମାନେ ବି ଲାଗିଛେ ଏଠି ଗାଡ଼ି। ଗରମ ଅଛେ, ପାଏନ୍ ବୋତଲ ନି ଘିନମା ରେ। ପାଏନ୍ ବୋତଲ ନି ଘିନମା ରେ। ପାଏନ୍ ପିଇକିରି ଯିମା। ତ ଏଇଟା ଦେଖ ମନ୍ଦିର, ଏଇଟା ଏନ୍ତା ଅଛି ପୁରା। ଗୋଡ଼ ତତି ଯାଉଛେ ପୁରା, ଏଇଟା ଦେଖ ଗୋଡ଼। ଚାଲ। ଆଉ ଆ, ତଲେ ପିଇକିରି ଆମ। ତ ଭିଡ଼ିଓ ଷ୍ଟପ୍ କରି। ତ ଦେଖିପାରବ ମନ୍ଦିର ନେ କେନ୍ତା ଭିଡ଼ ଅଛନ୍ ହେ ମନ୍ଦିର। ହୁଡ଼ତ ମତେ ଡର ଲାଗ୍ସି। ତ ଏଇଟା ମନ୍ଦିରର ଭିତରର ଲୁକ୍ ଏନ୍ତା ଅଛେ। ଲୋକରା ବହୁତ ଅଛନ୍ ଇନେ, ଭିଡ଼ିଓ ବନାବାର ଏଲାଉ ନିନ ଯେ ମୁଇଁ ବନେଇ ଦଉଛେ ଲୁକି ଲୁକି। ଜାନଲେ ହୁଡ଼ବେ ମକେ। ତ ଆଗଦି ବନେ ରହ, ଦେଖ। ଉପରକେ ଦେଖ କେନ୍ତା ଅଛେ ପୁରା ଧୂପ୍। ଏଠି କେନ୍ତା ଅଛେ ଏ ଭିତରର ମନ୍ଦିରଟା। ସେ ଆମେ ଫାଇନାଲି ଇଟା ମନ୍ଦିର ନୁ ପଲେଇ ଆଇଲୁ, ତଲକେ ପଲେଇ ଆସ୍ଲୁ। ତ ମନ୍ଦିର ତ ସବୁ ଭିଡ଼ିଓ ଦେଖଲ, ଆଉ କେନ୍ତା ଲାଗବା କହବ, କମେଣ୍ଟ କରବ। ଆଉ ଫନି ଭିଡ଼ିଓଟା ବି ପଠାବି, ବନ୍ଦର ବାଲା ସର୍ଟ ଭିଡ଼ିଓଟା। ଆଉ ଭିତରେ ବି ଆମର କେନ୍ତା ସୁଟିଂ ହେଇଛେ ସବୁ ତ ଦେଖବ। ଆଉ ତ ଏଖେନ୍ ଆମେ ପଲଉଛୁଁ, ତ ଭିଡ଼ିଓକେ ଇନେ ଏଣ୍ଡ କରୁଛୁଁ। ତ ଜୟ ମା ସମଲେଇ, ଆଉ ସବକେ ହ୍ୟାପି ଅଗଷ୍ଟ 15।